ସାଙ୍ଗମାନେ ଜୁହାର, କେନ୍ତା ଅଛ ସବୁ? ଆଶା ସବୁ ଭଲ୍ ଥିବ। ମୋର ୟୁଟ୍ୟୁବ୍ ଚ୍ୟାନେଲ୍ ସଞ୍ଜୀବ କୁମାର ଓଡ଼ିଆ ବ୍ଲଗ୍‌ରେ ସମସ୍ତଙ୍କୁ ସ୍ୱାଗତ କରୁଛେଁ। ତ ଭାଇ, ଏବେ ଆମେ ଆସିକିନା ଅଛୁଁ ଆମର ଭବାନୀପାଟଣା ଯେନ୍ ନୂଆ ବସ୍ ଷ୍ଟାଣ୍ଡରେ। ହଁ, ଯେନ୍ଟା କି ଘୁମରା ସେ ଡିଜାଇନରେ କରାହେଇଛେ। ତ ଭାଇ, ପୁରା ମାନେ ବହୁତ ପୁରା ମସ୍ତ ଲାଗୁଛେ, ଏତେ ସୁନ୍ଦର ଭାବରେ ବନା ହେଇଛେ। ଆରୁ ଜାଗାଟା ବି ବହୁତ ପୁରା ସୁନ୍ଦର ହେଇଛେ। ଆଉ ତାର ସାଙ୍ଗେ ମାନେ ଲୁକ୍‌ଟା ମାନେ ଭାବି ନି ହେବାର୍ ଯେ କି ଇଟା ଆମର ଭବାନୀପାଟଣାର ସେ ବସ୍ ଷ୍ଟାଣ୍ଡରେ। ଆଗେ ତ ଯେନ୍ ଅବସ୍ଥା ଥିଲା ଦେଖିଥିଲେ, ବଟ୍ ଏବେଟା ଦେଖନ୍, ପୁରା ବ୍ୟାକଗ୍ରାଉଣ୍ଡ ପୁରା ଖତରନାକ ହେଇଛେ ଭାଇ। ଏତେ ସୁନ୍ଦର ସଜେଇଛନ୍। ଆର୍ ସିଆଡ଼େ ଦେଖନ୍, ପୁରା ଏତେ ବଡ଼ ଏରିଆରେ କଭର ହେଇଛେ ଯେ ପୁରା ଦେଖଲା ବେଳକୁ ବେଶୀ ସୁନ୍ଦର ଲାଗୁଛେ ଯାହା ହେଲେ ବି। ଆଗେ ଦେଖନ୍ ଟିକେ ଭଲ୍ କରି ଲୁକ୍‌ଟା। ଭାଗୀରଥି ହୋଟେଲଟା ଅଛେ, ରେଷ୍ଟୁରାଣ୍ଟଟା। ଆଉ ଦେଖନ୍, ସିଆଡ଼େ ବସ୍ ଷ୍ଟାଣ୍ଡ ସେ ଲେଖା ହେଇଛେ। ଏଇଟା ଘୁମରା ଡିଜାଇନରେ ଲାଇଟ୍ ଫାଇଟ୍ ସବୁ ଚକାଚକ୍ ଭାଇ। ଆଉ ସିଆଡ଼େ ପୁରା ବହୁତ ବଡ଼ ଏରିଆ କଭର କରା ହେଇଛେ ପୁରା। ଆଗରୁ ଯାହା ହେଲେ ବି ବେଟର ହେଇଛେ ଏବରଟା ପୁରା। ମାନେ ଲୋକମାନେ କିଛି ଅସୁବିଧା ନାଇଁ ହେବାର୍, ସେଥିର୍ ଲାଗି ସବୁ ପ୍ରକାର ସୁବିଧା କରା ହେଇଛେ ନ। ଭଲ୍ ଲାଗୁଛେ ଦେଖବାର୍ ଲାଗି। ହେନ୍ତା ବସି ବସି ଥିଲି ଭାଇ ଟାଇମ୍ ପାସ୍, ଆଉ ଆସିଗଲା ଆମର୍ ଚନା ମସଲା। ତ ଦେଖଲାକେ ବେଶୀ ମନ୍ ଲାଗଲା ଖାଏବା ଲାଗି। ତ ଆମେ ମାଗନୁ ଗୋଟେ ଏଇଟା ଦେଇଥିଲା ଗୋଟେ ଚୁଗନି ବାଗିର୍ ଠାନେ, ଯେନ୍ତା କି ଆମର ହେଇ 20 ଟଙ୍କାରେ ଗୋଟେ ଦେଇଥିଲା ଏଇଟା। ଟ୍ରେନଟା ପୁରା ବହୁତ ଭିଡ଼ ଅଛେ। ଟ୍ରେନ୍ ଜର୍ଣ୍ଣି ପୁରା ୱାଟ ଲାଗିଗଲା ନ ପୁରା, ମାନେ କେସିଙ୍ଗା ଟୁ ଇଆଡ଼େ ମାନେ ଆମର ତାମିଲନାଡୁ ପଲେଇ ଆଇଲୁ, ଫିର୍ ବି ଟ୍ରେନ୍‌ର ଭିଡ଼ କମ୍ ନାଇଁ ହେବାର୍। ଆଉ ତାର୍ ସାଙ୍ଗେ ଯେନ୍ତା ଆମର ଅଛେ ବି ଆମେ ଦେଖୁଛନ୍, ଖାଉଛୁ ଟାଇମ୍ ପାସ୍ ଲାଗି, ଚଣା, ଲେମ୍ବୁ ଚଣା। ଆଉ ଯେନ୍ ଅଛେ ଆମର ବେଙ୍ଗଲୋର ଡିଷ୍ଟାନ୍ସ ରାତି 2ଟାରେ ପହଞ୍ଚବା। ଏବେ ତ ଭାଇ ହେଇଛେ 3ଟା ପାଖାପାଖି ହେଇଛେ। ତ 2ଟାରେ ପହଞ୍ଚବା ମାନେ ରାତିରେ ଶୋଇଲା ନାଇଁ ନା ଭଲ୍ କିନା, ମାନେ ନିଦ୍ ବି ନାଇଁ ହେବାର୍ ନା, ଏତେ ଭିଡ଼ ଭାଇ, ମାନେ ଚାଲବା ଲାଗି ବି ଜାଗା ନାଇଁ ନ। ଆଉ ସବୁ ଟାଇମ୍ ପାସ୍ କରୁଛନ୍ ପିଲା, ସିଆଡ଼େ ଅଛନ୍। ପାଣି ବୋତଲ ମାନେ ନାଇଁ ମିଲୁଥି, ପୁରା ସବୁ ମାନେ ଖାଲି ଖାଲି ହେଇଯାଇଥିଲା। ଦେଖୁଛନ୍ ତ ପୁରା ଏତେ ଭିଡ଼ ଯେ ମାନେ ତଲେ ବସିକରି ଖାଇବାକେ ପଡୁଛେ। ଦେଖୁଛନ୍ ତ, ବସି ଦେଇଛେ ନାଇଁ ନ, ଆଉ ଉଠବାର୍ ନାଇଁ ନ, ଆଉ ଜାଗା ବି ନାଇଁ ନ। ଆଉ ଭାଇ, ଲାଇଫରେ ଫାର୍ଷ୍ଟ ଟାଇମ୍ ଏତେ କଷ୍ଟରେ ଆସିଛେଁ, ବଟ୍ ଜୀବନରେ ଆର୍ କେବେ ନାଇଁ ଆସେ ଏନ୍ତା ଜେନେରାଲ ବଗିରେ ଭାଇ। ଲଙ୍ଗ ଟୁର୍ ଗଲେ ରିଜର୍ଭେସନ୍ କରି କରି ଯିମି ସିନା। ଆରୁ ଚାଲ, ଆମେ ଲେମ୍ବୁ ଚଣା ଆସିଛେ, ଟିକେ ଖାଇଦେମା। ଦେଖୁଛନ୍ ତ। ଭଲ୍ ଟେଷ୍ଟ ଅଛେ, ଭଲ୍ ଲାଗୁଛେ ଖାବାର୍ ଲାଗି। ସେ ଚନା ମସଲା ଖାଇ ସାରଲୁ, ଏବେ ସିଙ୍ଗଡ଼ା ଆନିଛେ, ଆଉ ଗୁଟେକେ 10 ଟଙ୍କା ବୋଲୁଛେ, ମାନେ ତିନିଟାକେ ମାନେ ପ୍ଲେଟ୍ 30 ଟଙ୍କା ପ୍ଲେଟ୍ ଦଉଛେ, ମାନେ 20 ଗଲେ ବି ନାଇଁ ଦେବାର୍ ଶଳା, ହେନ୍ତା କରୁଛନ୍ ଯେ। ବର୍ମା ଦାମନ ଦେଖନ୍ ପଛାଡ଼େ ଅଛନ୍ ଏଟା, ଆଉ ସିଆଡ଼େ ଆମର୍ ସିଆଡ଼େ ସିଙ୍ଗଡ଼ା ମାଗୁଛନ୍ ପଛାଡ଼େ। ଆଉ ଭିଡ଼ କଲେ ତ ଭାଇ ଦେଖୁଛ ତ ପୁରା ଟ୍ରେନ୍ ପୁରା ଲାଗବାର୍ ନାଇଁ, ଇଟା ଟ୍ରେନ୍ ମାନେ ଓଭରଲୋଡେଡ୍ ଗାଡ଼ି ଯେନ୍ତା ଲାଗୁଛେ, ହେନ୍ତା ଲାଗୁଛେ ପୁରା। ଝାଲ ଯେନ୍ତା ଫୁଟୁଛେ ଭାଇ, ଥଣ୍ଡା ଦିନେ ବି ପୁରା ନାଇଁ କୁହନା। ମାଇଣ୍ଡ ବ୍ଲୋଇଂ ହେ ପୁରା। ରାତିରେ ଶୋଇଲା ମାନେ ନା ଏକ ମାନେ ଦିଶୁଛେ ପୁରା ଚେହେରା ମାନେ ଫୁଲି ଫୁଲି ଗଲା। ଆର୍ ନାଇଁ କୁହନା ଭାଇ, ଏଟା କି ଅବସ୍ଥା, ୱାଟ ଲାଗି ଯାଉଛେ ପୁରା। ତ ଏବେ ଚନା ମସଲା ଖାଇ ସାରଲୁ ଭାଇ, ଏବେ ଆସେ ସମୋସା, ସିଙ୍ଗଡ଼ା। ତ ସିଙ୍ଗଡ଼ା ବି ଖାଉଛୁଁ, ଭାତ ଭୁତି କିଛି ନାଇଁ ଖାଲା ନା ଆଜି। ଯାହା ମିଲୁଛେ ତାହା ଖାଇ ପକଉଛୁଁ ନା, ଭୋକ ତ ବହୁତ ଲାଗୁଛେ, ଆରୁ କିଛି ଅପସନ୍ ନାଇଁ ନା। ଚାଓ, ଚାଲୁଛେ ଆରୁ। ଭାଇ, କାଁ ଭିଡ଼ ହୋ ବୁଆ ମାର ସେଇ ଜେନେରାଲ ବଗିରେ, ମାନେ ମଣିଷକେ ବସବା ଲାଗି କାଣା, ମାନେ ଠିଆ ହେବା ଲାଗି ଜାଗା ନାଇଁ ନା। ଦେଖୁଛନ୍ ତ ପୁରା ଗାଈ ଗୋରୁ ପୁରା ଭିତରେ ପଶି ଦେଇଛନ୍ ପୁରା। ବୁଆରେ ଏତେ ମୋର୍ ଜୀବନରେ ଫାର୍ଷ୍ଟ ଟାଇମ୍ ଏନ୍ତା ଅନୁଭବ କଲି। ଭାଇ, ଚୁକୁ ଚୁକୁ ରେଲଗାଡ଼ି ଚାଲୁଥାଏ ହେନ୍ତା, ଆରୁ ଆମେ ପୁରା ଅନୁଭବ କରୁଥାଉଁ, ମାନେ ବାହାରିଆ କ୍ଲାଇମେଟ୍‌କେ। ତ ଭାଇ, ବହୁତ ବଢ଼ିଆ ଲାଗୁଥିଲା, ନୂଆ ନୂଆ ଜାଗାକେ ଆସିଛୁଁ, ପୁରା ମଜା ଲାଗୁଥାଏ ପୁରା। କଳାହାଣ୍ଡି ଓଡ଼ିଶାରୁ ମାନେ 2 ଦିନ ମାନେ କଣ୍ଟିନ୍ୟୁ ଟ୍ରେନ୍ ଜର୍ଣ୍ଣି ପୁରା ଯେନ୍ତା ଲାଗିଗଲା ପୁରା ନାଇଁ କହନା, ପୁରା ମାନେ ଜାଗା ବି ନାଇଁ ମିଲା 2 ଦିନ ପୁରା। ପୁରା କଳାହାଣ୍ଡିରୁ ପୁରା ପହଞ୍ଚିଗଲା ବେଙ୍ଗାଲୁରୁ, ହେଲେ ମାନେ ଟିକେ ହେଲେ ବି ମାନେ ସିଟ୍ ନାଇଁ ମିଲଲା ବସବାର୍ ଲାଗି, ପୁରା ଖାଲି ଠିଆ ଠିଆ ଆରୁ ତଲେ ବସି ବସି ଏକା ଆସୁଁ ପୁରା। ଆଉ ଏତେ କଷ୍ଟ ଭାଇ, ଜେନେରାଲ ସିଟ୍ରେ ମୋର୍ ଜୀବନ ଆଉ କେବେ ନାଇଁ ଆସେ ନା ଏନକେ। ମାନେ ଏତେ ଏଇଟା ଗୁଟେ ଅଛେ ଯେନ୍ତା କି ଭାବୁଥିଲି ଫ୍ରିରେ ଆସିଯିମୁ ବୋଲିକିନା, ବଟ୍ ଦେଖଲା ବେଲକେ ସିଟ୍ ବି ନାଇଁ ମିଲଲା। ଭାବନୁ ସେନ ଗଲେ ମିଲବା, ସେନ ଗଲେ ମିଲବା, ଲାଷ୍ଟକେ ନାଇଁ ଏକା ମିଲି ସିଟ୍। ଭଗବାନ ଭାଇ, ଯଦି ଆଇବ ବେଲେ ରିଜର୍ଭେସନ କରିକରି ଆସ, ନାଇଁ ତ ପୁରା ଭଲ୍ ଏନ୍ତା ସ୍ଲିପରକେ ଧରିକିନା ଆସ। ଆଉ ଏ ଜେନେରାଲ ସିଟ୍ରେ ତମେ ହେନ୍ତା କେବେ ନାଇଁ ଆସ, ପୁରା ବହୁତ ହଇରାଣ ରେ ଭାଇ। ହଁ, ଯଦି ଆଜିର ଏଇ ବ୍ଲଗ୍ ଭିଡ଼ିଓ ଭଲ୍ ଲାଗିଛି ବୋଲେ ଚ୍ୟାନେଲଟାକେ ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର କରାର ନାଇଁ ଭୁଲବ। ତ ରଖୁଛେଁ, ଟାଟା, ଦେଖା ହେବା ନେକ୍ସଟ ଭିଡ଼ିଓରେ। ଆଉ ଡେଲି ଡେଲି ବ୍ଲଗ୍ ହେବା ଏବେ ବେଙ୍ଗଲୋରରୁ, ନୂଆ ନୂଆ ଜାଗାରୁ। ତ ରଖୁଛେଁ, ଟାଟା।